ହରି ଓମ୍, ନମସ୍କାର, ଜୟ ଗୁରୁଦେବ, ଜୟ ମା ସମଲେଇ। Welcome to my YouTube channel Radhika mini Sambalpuri vlog. ଆଉ ଇଟା ଆମେ ବାହାରଲୁନ ବେଲପାହାଡ଼କେ ଭୁଲିଆ ମହାସଭାକେ ଯିବାର୍ ଲାଗି। ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଚାଲ ଦେଖମା ଆମେ ବାଟେ କାଁ କରୁଛୁଁ ଯେ। ସମ୍ବଲପୁରର ନାନୀ କିନି କହିଥିଲା ଇଟା, ମହୁଲ୍ ଦିଟା ଆନିଦେବୁ, ତୋର ହାଟ ଯିବେ ବେଲେ ପଠେଇଦେବୁ, ପିଠା ବନାମୁ ବୋଲି କହିଥିଲା। ତ ଇଟା ଆମେ ଗଲା ବେଲେ ବାଟେ କିନି ମହୁଲ୍ ପଡ଼ିଥିଲା, ତ ତାଜା ତାଜା ମହୁଲ୍ ଇଟା ଉଣଉଛୁଁ। ଆଉ ଭାଟୋ ଏଛେନ୍ ଗଲେ ଦେଇଦେବି ଯେ ନେଇକିରି ଯିବେ ସନ୍ଧ୍ୟା ବେଲେ। ବୈଶାଖ ମାସ ସଖାଲୁ ସଖାଲୁ ନା ମହୁଲ୍ ଉଣାବାଟା କେତେ ମଜା ଏ ଯେ, ଯେ ଉଣଉଛେ ସେ ହିଁ ଜାନୁଛେ। ଏନି ହେନ ଉଣାବୁ ଯା। ହଁ ଦେ ହେନ। ଆଦ୍ ରେ ଇଦି। ହେନକେ ଯା ଜଲଦି, ଗାଡ଼ି ଆଉଛେ। ଉଣା। ଉଣାଉଥା ତ, ତୋର ବାପା ଆଏବେ ଯେ। ଉଣାଉଥା। ଜଲଦି ଜଲଦି ଇଟା ଆମେ ମହୁଲ୍ ଉଣାଲୁଁ, ଆଉ ଏଛେନ୍ ସାଙ୍ଗେ ସାଙ୍ଗେ ବାହାରମୁ, କାଏଁଯେକି ପଛେ ଫେର୍ ଖରା ହେଇଯିବା। ଆଉ ଦେଖୁନ୍, ଇଟା ନା 7 ବି ନୁହେଁ ବଜେ, ଆଉ କେତେ ଖରା ଖରା ଲେଖା ହେଇଛେ। ତ ଫେର୍ ହେଇ ତ ଯିବାର୍ ଯେ ଖରା ଥି କାଏଁ କରି ଯିମୁ, ଜଲଦି ବାହାରସୁଁ। ଇଟା ଆମେ ବେଲପାହାଡ଼ ପହଞ୍ଚିଲୁଁ, ଆଉ ଟିକେ ଫ୍ରେଶ୍ ହେଇକରି ଇଟା ମୋର୍ ବଡ଼ ବୋହୂ ଆଉ ଇଟା ସାନ୍ ବୋହୂ, ତିନି ଲୋକ ମିଶିକରି ଫେର୍ ଯେନ ଆମର୍ ମହାସଭା ହଉଛେ ସେନକେ ଯାଉଛୁଁ। ପାଖେ ହିଁ ଏକା ଅଛେ ସେଟା, ଆମର୍ ମନ୍ଦିର୍ ପଡ଼ିଆନେ ହଉଛେ। ଆଉ ଇଟା ଆମେ ତିନି ଲୋକ ବାହାରଲୁଁ, ଇଟା ଯାଉଛୁଁ। ତ ସେନ ସଙ୍ଗୀତା ଆଉ ଆମର୍ ବୋହୂମାନେ ସମସ୍ତେ ଆଗନୁ ଗଲେନ, ଗୀତ ଗାଏବେ ଯେ। ଆଉ ଇଟା ବୋହୂ ମୁଇଁ ଆଉ ଗଲୁଁ। ବୋହୂ ଟାକିଥିଲେ, ଜଲଦି ଜଲଦି ରେଡ଼ି ହୁଅ ବଏଲେ, ଗଲୁଁ ଇଟା। ଆଉ ଇଟା ସେନ ପହଞ୍ଚିକରି ଆମେ ନାସ୍ତା ଖାଉଛୁଁ, ନିନି ବସିଛେ। ଆଉ ଇଟା ଆମର୍ ଶାନ୍ତି ନାନୀ ଆଉ ସୁନିତା, ମୋ ନାନୀ ସମସ୍ତେ, ମାମି ସମସ୍ତେ ପହଞ୍ଚିକରି ଇଟା ନାସ୍ତା ଖାଉଛନ୍। ଆମେ ଟିକେ ପଛେ ପହଞ୍ଚିଲୁ। ଆଉ ଇହାଦେ ବାହାରର୍ ବାହାରର୍ ଲୋକମାନେ ବି ଇନକେ ଆଉଛନ୍, ବହୁତ ଅଲଗା ଲାଗୁଛେ। ଇଟା ରୁଦ୍ର ଏ, ଆଉ ଇଟା ଇ ଡେଙ୍ଗାଟା ବାବଲୁ ଏ, ଇ ଦୁଇଟା ମୋର୍ କ୍ଲାସମେଟ୍ ଆନ୍, ଆଉ ମୋ ନାନୀର୍ ଝିମାନେ ବି ଆନ୍। ତ ଇଟା ମୋର୍ ବୋହୂ ଖାଉଛନ୍। ଆଗ ଧରି ପକାଲ ବଏଲି ବେଲେ କିନି, ତମର୍ ଲାଗି ଆନି ଦଉଛେଁ କହେଲେ ମତେ। ଆଉ ଇହାଦେ ତ ଆହୁରି ବହୁତ୍ ଭିଡ଼୍ ଭାଡ଼୍ ହେବେ, ବାହାରୁ ବାହାରୁ ସବୁ ଲୋକ୍ ବାକ୍ ଆସ୍ବେ। ଆଉ ଇଟା ଆମର୍ ହେନ ଯେନ୍ ସମଲେଇ ପୂଜା ହଉଥିଲା ଆମର୍ ମହାସଭାନେ, ସେନ ବୋହୂ ସାଙ୍ଗେ ଗଲୁଁ, ଦର୍ଶନ କଲୁଁ। ବେଲେ ବୋହୂଟା, ଆଉ ଇଟା ଶ୍ରୁତି ଆଉ ନିନି ବି ହେନ ଆମର୍ ସାଙ୍ଗେ ଦର୍ଶନ କରି ଗଲେ। ଆଉ ଇଟା ଆମର୍ ସମଲେଇ ମା, ଆମର୍ ମେହେର୍ ମହାସଭାରେ ତ ସମଲେଇକେ, ପାଟନେଶ୍ୱରୀକେ ଆଉ ଗଙ୍ଗାଧର ମେହେରକେ ମେନ୍ କରି ପୂଜା କରାଯାଏସି। ତ ଇଟା ହିଁ ତ ଆମର୍ ସଂସ୍କୃତି ଏ, ପରମ୍ପରା ଏ। ଆଉ ଇ ତାଙ୍କର୍ ଲାଗି ହିଁ ଆମର୍ ଭୁଲିଆ ମେହେର୍ ସମାଜର ପରିଚୟ ଏ। ତ କାଏଲ୍ ରାତି ବି ପ୍ରୋଗ୍ରାମ୍ ହେଲା, ଆଉ କାଏଲ୍ ରାତି ଏକା ଆମେ ଆସି ନି ପାରିଥାଇ, ତ ନି ପାରଲୁ। ବେଲେ ଆଜ୍ ସକାଲୁ ଆଇଛୁଁ, ଆଉ ଆଜ୍ ମେନ୍ ପ୍ରୋଗ୍ରାମଟା ଅଛେ। ଷ୍ଟେଜ୍ ବହୁତ ବଢ଼ିଆ ସଜେଇଛନ୍, ବଢ଼ିଆ ଲାଗୁଛେ। ତ ଫେର୍ ଚାଲ ଆଉ ଟିକେ ରହମା କଣ୍ଟିନ୍ୟୁ। ଶ୍ରୁତିକେ ଆଉ ନିନିକେ ଦେଖ, ସମ୍ବଲପୁରୀ ଡ୍ରେସ୍ ଥି କେନ୍ ବଢ଼ିଆ ନି ଦିଖୁଛନ୍। ଆଉ ଇଟା ବୋହୂ ଆମେ ହେ ଷ୍ଟେଜ୍ ପାଖେ ଯେନ୍ ଆମର୍ ସମଲେଇ ପୂଜା ହଉଛେ, ସେନ ଠିଆ ହେଇଛୁଁ ବେଲେ ଆଜ୍ଞାକେ କହେଲି ଟିକେ ଭିଡ଼ିଓଟେ କରିଦିଅ ବୋଇଲି। ତ ଆଜ୍ଞା ଏଟା ଭିଡ଼ିଓ କରୁଛନ୍ ଆଉ ଏଛେନ୍ ଷ୍ଟାର୍ଟ ହଉଛେ, ଏଛେନ୍ କିନି ପହେଲା ଅର୍କେଷ୍ଟ୍ରା ହେବା ଆଉ ତାର୍ ପରେ ଫେର୍ ଆମର୍ ପ୍ରୋଗ୍ରାମ୍ ହେବା, ଆମର୍ ଅତିଥିମାନେ ଆସ୍ବେ ବେଲେ। ତ ଇଟା ଯାଇକରି ଆଜ୍ଞା ବସିଛନ୍ ଆଉ କେତେ ଜଣ ଆଇଛନ୍ ଇଟା। ତ ଇନ ନା ଆମର୍ ଇନ ଯେନ୍ ପ୍ରୋଗ୍ରାମଟା ହଉଛେ କିନି, ମହାସଭାଟା ହଉଛେ ବେଲେ ଇନ ନା ଭୁଆସନ୍ ମାନଙ୍କୁ ଗୁଟେ ଗୁଟେ ଏନ୍ତା ଉନ୍ହି ଦେଇଛନ୍, ଯେ କାଲିଠାନୁ ଆସିଥିଲେ। ଆଉ ଇଟା କେନ୍ କେନ୍ ଗାଁର ଦେଖ ଆମର୍ ଆଇଛନ୍ ଯେ କିନି, ଇଟା ମୋର୍ ବୋହୁଟେ। ତ ମୁଇଁ ସମସ୍ତଙ୍କୁ ନି ଚିହ୍ନି, ତ ଯେନ୍ମାନଙ୍କୁ ଚିହ୍ନିଛେଁ ସେମାନଙ୍କୁ ଟିକେ ଟିକେ ଦେଖେଇ ଦଉଛେଁ। ସମସ୍ତଙ୍କୁ ଦେଖଉଛେଁ କହ, ପରିଚୟଟା ଯାହାକେ ଚିହ୍ନିଛେଁ ଭଲ୍ କରି ସେମାନଙ୍କୁ କହୁଛେଁ। ଆଉ ଚଉଜିଲ୍ଲା ଭୁଲିଆ ମେହେର୍ ସମାଜର ଇଟା ଆମର୍ ମହାସଭା ହଉଥିଲା ବେଲେ ଚାଏର୍ଟା ଜିଲ୍ଲାନୁ ଲୋକ୍ ଆସ୍ବେ ବେଲେ କିନି ମୁଇଁ ଆଉ ସମସ୍ତଙ୍କୁ କେନ ଚିହ୍ନିଛେଁ କି? ହେଲେ ମୋର୍ ସାଙ୍ଗମାନେ, ଇଟା ନାନୀ ଆଏ, ଇଟା ଗୁଟେ ମୋର୍ ସାଙ୍ଗ, ଆମର୍ ହାଇସ୍କୁଲ୍ ସାଙ୍ଗ ଆଏ, ମୋର୍ ନାନୀର୍ ଝି ବି ଆଏ। ତ କେତେ ଦିନ ଇ ମହାସଭାରେ କିନି ବହୁତ୍ ମାନେ ପୁର୍ନା ପୁର୍ନା ଲୋକମାନଙ୍କୁ ମୁଇଁ ଦେଖଲି, ମାନେ ଭେଟ୍ ହେଲି, ପୁର୍ନା ପୁର୍ନା ଲୋକମାନେ ବହୁତ୍। ଇଟା ଗୁଟେ ମୋର୍ ସାଙ୍ଗ, ମୋର୍ ବିହାର ପରେ ଆଜ୍ ଭେଟ୍ ପଡୁଛେଁ ତାଙ୍କର୍ ସାଙ୍ଗେ। ପାଖେ ହିଁ ସେ ଆମର୍, ତାଙ୍କର୍ ଶାଶୁଘର୍, କିନ୍ତୁ ଆମେ ମଝି ମଝି ତି ଆଉ ଭେଟ୍ ନି ପଡ଼ୁ କେଭେ। ସେ ଆସ୍ଲେ ମୁଇଁ ନି, ମୁଇଁ ଆସ୍ଲେ ମୁଇଁ ନି। ଇ ଯେନ୍ ଆମର୍ ଚଉଜିଲ୍ଲାର୍ ମହାସଭା ହଉଛେ କିନି, ଇତି ଆମର୍ ଯେନ୍ ଚାଏର୍ଟା ଜିଲ୍ଲାର ଆଇସଛନ୍ ମେହେର୍ ସମାଜର, ସମସ୍ତେ ଶାଢ଼ୀ ବୁନୁଛନ୍ ବୋଲି ନୁହେଁ ସେ, ସେମାନେ ଆଉ ବିଭିନ୍ନ କଲା ଥି ବି ଦେଶ୍ ବିଦେଶ୍କେ ବହୁତ୍ ନାଁ କରିଛନ୍। ଯେନ୍ତା କି ଆମର୍ ରତନ୍ ମେହେର୍, ଆମର୍ ସୁଜିତ୍ ମେହେର୍, ଆଉ ଫ୍ୟାସନ୍ ଡିଜାଇନର୍। ରତନ୍ ମେହେର୍ ହଉଛନ୍ କଲାକାର୍, ଯିଏ କି ବହୁତ୍ ଟିଭି ସିରିଏଲ୍, ଫିଲିମ୍, ଯେନ୍ତା କି ଶଲା ବୁଢ଼ା ଫିଲିମ୍ରେ ଅଛନ୍। ଆଉ ଆମର୍ ଶ୍ୟାମ୍ ମେହେର୍, ଯିଏ କି ବେଲପାହାଡ଼ର ଆନ୍, ସେ ବି ଓଡ଼ିଆ ଫିଲିମ୍ କରିଛନ୍, ଯେନ୍ତା କି ଅଲାର୍, ଯେନ୍ଟା କି ମାନେ ବହୁତ୍ ଚଲିଥିଲା। ଆଉ ବହୁତ୍ ତାଙ୍କର୍ ବି ବହୁତ୍ଟେ ଫିଲିମ୍ ଅଛେ। ସେ ମୋର୍ ଦାଦାର୍ ପୁଅ ଶ୍ୟାମ୍ ମେହେର୍ଟା। ଆଉ ଏନ୍ତା ବହୁତ୍ କ୍ଷେତ୍ରରେ ଆମର୍ ମେହେର୍ ମାନେ କିନି ବହୁତ୍ଟେ ପରିଚୟ ସୃଷ୍ଟି କରିଛନ୍। ଆଉ ମତେ କିନି ବହୁତ୍ଟେ ଗର୍ବ ଅନୁଭବ ମନେ ହେସି କି ମୁଇଁ ଗୁଟେ ଭୁଲିଆ ଘରର୍ ଝି ଏଁ ଆଉ ଗୁଟେ ଭୁଲିଆ ଘରର୍ ବହ ଏଁ ବୋଲି। କାଏଁଯେ କି ଆମର୍ ସଂସ୍କୃତି, ଆମର୍ ପରମ୍ପରାଟା ହିଁ ମହାନ୍ ଏ। ଆଉ ମତେ ବହୁତ୍ ଗର୍ବିତ୍ ମନେ ହେସି। ଇଆଡ଼େ ଆମର୍ ଏଛେନ୍ ଅର୍କେଷ୍ଟ୍ରା ପ୍ରୋଗ୍ରାମ୍ ହେଲାନ, ହେଥିର୍ ଲାଗି ଆନାଉନ୍ସ ବି କରି ବସଲେନ। ତ ଚାଲ ଫେର୍ କାଣା ଅର୍କେଷ୍ଟ୍ରା ହଉଛେ ଦେଖମା। କିଛିଟା ଜଗନ୍ନାଥ ଭଜନ ଆପଣଙ୍କୁ ଶୁଣେଇବୁ। ଭଜନଟି ହେଉଛି, ନୀଳାଚଳ ଧାମ ଯାଇ ମୁଁ ପାରୁନି, ଏଇଠି କରୁଛି ଦଣ୍ଡବତ, ଜଗନ୍ନାଥ ହେ ଜଗନ୍ନାଥ। ଧନ୍ୟବାଦ। ଆମର୍ ଇ ଯେନ୍ ମହାସଭା ହେଲା, ଏଥିନ ମାନେ କେନ୍ତା କଲେ ଆମର୍ ମେହେର୍ ସମାଜର ଫେର୍ ଆହୁରି ଉନ୍ନତି ହେବା, କେନ୍ତା କଲେ ଆମେ ଆହୁରି ଆଗକେ ବଢ଼ି ପାରମା। ଆଜ୍ ଆମେ କିନି ଆମର୍ ମେହନତ୍ ବଲରେ, ଆମର୍ ସୂକ୍ଷ୍ମ କାରୁକାର୍ଯ୍ୟ ବଲରେ ପୁରା ବିଶ୍ୱରେ ଆମର୍ ନାଁ କରିପାରିଛୁଁ। କାଏଁଯେ ବଏଲେ ନା, ଇ ଯେନ୍ ଆମର୍ ସମ୍ବଲପୁରୀ ଶାଢ଼ୀ ଅଛେ, ସେ ଶାଢ଼ୀଟେ ଯଦି ଜଣେ ବିଦେଶ୍ରେ ପିନ୍ଧିଥିଲେ ବି ଆମେ ଜାଣିପାରୁଛୁଁ କି ସେ ଆମର୍ ଭାରତ୍ର ହିଁ ଆଏ ବୋଲି। ଆଉ ସେ ଆମର୍ ତାର୍ ଗୁଟେ ଅଲଗା ପରିଚୟ ହଉଛେ ସେନ। ସମ୍ବଲପୁରୀ ଶାଢ଼ୀ ବଏଲେ ଆଏଜ୍ କାଏଲ୍ ସମସ୍ତେ ପିନ୍ଧବାର୍କେ ପସନ୍ଦ କରୁଛନ୍। ଗୁଟେ ଦିନ୍ ଏନ୍ତା ଥିଲା କି ଲୋକ୍ ନା ସମ୍ବଲପୁରୀ ଶାଢ଼ୀକେ ବିଲକୁଲ୍ ହିଁ ପସନ୍ଦ ନି କରୁଥିଲେ, କିନ୍ତୁ ଆଏଜ୍ ଦେଖୁନ୍, ଯେନ୍ ମା'କେ ଦେଖବେ ସମ୍ବଲପୁରୀ ଶାଢ଼ୀ ପିନ୍ଧବାର୍କେ ପସନ୍ଦ କରୁଛନ୍। ଆଉ ସମ୍ବଲପୁରୀର ଗୁଟେ ଏଛେନ୍ ଫେସନ୍ ଚାଲିଛେ କହୁନ୍ ଗୁଟେ ପ୍ରକାରେ। ଲୋକ୍ ଦାମ୍କେ ନି ଦେଖବାର୍, ଡିଜାଇନ୍କେ ଦେଖୁଛନ୍, ତାର୍ ସୂକ୍ଷ୍ମ କାରୁକାର୍ଯ୍ୟକେ ଦେଖୁଛନ୍। ଆଉ ଇଟା ଗୁଟେ ଏନ୍ତା କାମ୍ ଏ, ଗୁଟେ ଶାଢ଼ୀଟେ ଯେନ୍ ଆପଣ ବନାବେ ନା, ଇଟା ପୁରା ଘରର୍ ମାଏ ଛୁଆ ସେଥି ହିଁ ଲାଗି ପଡ଼ବାର୍କେ ପଡ଼ସି। କାଏଁଯେ ବଏଲେ ଇନର୍ ବହୁତ୍ଟେ କାମ୍ ଥିସି। ଶାଢ଼ୀ ଦେଖବାର୍କେ ଯେତେ ସୁନ୍ଦର୍ ଏ କିନି, ତାର୍ କାମ୍ ବି ହେତ୍କି ବେଶୀ ଏ। ଆଉ ଗୁଟେ ଭୁଲିଆ ଘରର୍, ଗୁଟେ ବୁନକର୍ ଘରର୍ ଲୋକ୍ ହିଁ ଜାନିପାରବା କି ଗୁଟେ ଶାଢ଼ୀ ବୁନବାର୍ ଲାଗି କେତେ ମେହନତ୍ ଲାଗ୍ସି ଯେ। ତାର୍ ବହୁତ୍ ସୂକ୍ଷ୍ମ କାରୁକାର୍ଯ୍ୟ ହେସି। ଆଉ ଯିଏ ମଙ୍ଗାଶାଲେ ବସୁଛେ କିନି, ମଙ୍ଗାଶାଲରେ ଦେଖୁନ୍, ଖରା, ବର୍ଷା, ଶୀତ୍, ସେତାକେ ସବୁବେଲେ ହିଁ ଏକା ସେ ମଙ୍ଗାଶାଲେ ବସିକିରି ତାର୍ କାମ୍ କରବାର୍କେ ପଡ଼୍ସି। ବହୁତ୍ ମେହନତ୍ କଲା ପରେ ଗୁଟେ ସୁନ୍ଦର୍ ସମ୍ବଲପୁରୀ ଶାଢ଼ୀ ଆଏସି ବଜାର୍କେ, ଆଉ ଯେନ୍ଟାକେ କି ପିନ୍ଧିକରି ଇ ଯୁଗର୍ ନାରୀମାନେ ଆହୁରି ସୁନ୍ଦର୍ ଲାଗ୍ସନ୍। ଇ ଯେନ୍ ଦାଦା ଅଛନ୍ କିନି, ପ୍ରମୋଦ ମେହେର୍, ଯେ କି ଝାରସୁଗୁଡ଼ାର, ସେ ବହୁତ୍ ସୁନ୍ଦର୍ ଏଲାଉନ୍ସ କରସନ୍, ମତେ ତ ବଢ଼ିଆଁ ଲାଗ୍ସି। ଆଉ ବହୁତ୍ ବଢ଼ିଆଁ ବି ଲାଗୁଥିଲା, ପୁରା ପରଫେକ୍ଟ ଗୁଟେ ଆନାଉନ୍ସର୍ ଲେଖେ ଲାଗୁଥାଏ। ଆଉ ତାର୍ ପରେ କିନି ଇଟା ଫେର୍ ଇହାଦେ ଆମର୍ ପ୍ରୋଗ୍ରାମ୍ ଷ୍ଟାର୍ଟ ହେଲାନ। ଇଟା ଯେନ୍ ପାଞ୍ଚ ଜଣ ଭଉଣୀ ଗାଉଛନ୍ କିନି ଗୀତ, ଇଟା ଝାରସୁଗୁଡ଼ାର ସେମାନେ। ଆଉ ଇଟା କବି ଗଙ୍ଗାଧର ମେହେରଙ୍କର୍ ରଚନା କଲା ଗୁଟେ ଗୀତଟେ ସେ ଗାଉଛନ୍। ଆଉ ତାର୍ ଆଗରୁ ଯେନ୍ ଗାଏଲେ କିନି, ସେଟା ଆମର୍ ବେଲପାହାଡ଼ର ଆନ୍। ଆଉ ସେମାନେ ବି କବି ଗଙ୍ଗାଧର ମେହେରଙ୍କର୍ ଗୁଟେ ରଚନାଟେ ଗାଏଲେ, ବହୁତ ସୁନ୍ଦର ଲାଗଲା। ମାନେ, ଯେନ୍ତା କି କହେସନ୍ ନା, ଆଗର୍ କଥା ସବୁ ମନେ ପଡ଼ି ଯାଉଥିଲା, ପୁରାନି ୟାଦେ ତାଜା ହେଇଗଲା ପୁରା ଶୁନିକରି। ଆଉ ଇଟା ସବୁଆଡ଼େ ଲୋକ୍ ବାକ୍ ଆସି ବସଲେନ ଇନକେ, ଆଉ ବହୁତ ଭିଡ଼୍ ବି ହେଲାନ ଇହାଦେ, ଗରମ ବି ବହୁତଟେ ଲାଗୁଛେ। ଆଉ କିନି ଇଟା, ମୁଇଁ ବି ଗୁଟେ କବିତାଟେ ଲେଖିଛେଁ, ଆଉ ସେଟା କିନି ପଠେଇଛୁଁ ଷ୍ଟେଜ୍‌କେ କହେବାର୍ ଲାଗି। ତ ଦେଖୁଁ କେତେବେଲେ ଡାକରା ଆସୁଛେ। ଆଉ ନିନି ବି ବୋର୍ ହେଇଗଲାନ ଇନ ବସି ବସି କରି। ଏ ଭଉଣୀ ଜଣକ ଭୁଲିଆ ଛୁଆ ଉପରେ ଏକ କବିତା ଲେଖିଛନ୍ତି, ମୀନା ମେହେର ନାକଟି। ଆପଣ ଦୟାପୂର୍ବକ ସମୟ ଅଭାବରୁ କେବଳ ଦୁଇ ଲାଇନ୍ ପଢ଼ିବା ପାଇଁ ଆପଣଙ୍କୁ ଅନୁମତି ଦେବ, ଆପଣ ଦୁଇ ଲାଇନ୍ ପଢ଼ିବେ, ଆଉ ଦୁଇ ଲାଇନ୍ ପଢ଼ିବେ। ତାଙ୍କୁ ସମ୍ମାନିତ କରନ୍ତୁ ଆମର, ହଁ, ସୀମା ମେହେର, ସାମ୍ନା କରନ୍ତୁ, ସୀମା ମେହେର। ବୁଝିଲେ ବାବୁ, ସମ୍ମାନିତ କରିବା ପାଇଁ ନିବେଦନ କରୁଛି ସୀମା ମେହେର ମଜା ଆପଣଙ୍କୁ। ଟିକେ ଆଜ୍ଞା କରିଦେବେ। ମିନି ମେହେର, ଷ୍ଟାର୍ଟ। ହରି ଓମ୍, ଜୟ ମା ସମଲେଇ। ଇନ ଉପସ୍ଥିତ ସବୁ ଆମର ଚୌଦ୍ୱାର ମେହେର ସମାଜର ସବୁ ବଡ଼ ବଡ଼କା ମାନକେ ମୋର୍ ଜୁହାର। ଆଉ ମୁଇଁ ଆଜ୍ ଗୁଟେ କବିତା ଲେଖିଛେଁ, ମୋର୍ କବିତା ଶୀର୍ଷକ ହଉଛେ ଭୁଲିଆ ଛୁଆ। ମଙ୍ଗା ଓସାରି ଦେଖେଇ ଦିଅ ମତେ, ମଙ୍ଗା ଓସାରି ଦେଖେଇ ଦିଅ ମତେ, ମୁଇଁ ତ କିଛି ନାଇଁ ଜାନି। ମଙ୍ଗା ଓସାରି ଦେଖେଇ ଦିଅ ମତେ, ମୁଇଁ ତ କିଛି ନାଇଁ ଜାନି। ମା ବୁଆ ମୋର୍ ବିଦେଶେ ରହେଲେ, ମା ବୁଆ ମୋର୍ ବିଦେଶେ ରହେଲେ। ଲୋକ୍ ବାକ୍ ମାଏଟ୍ ମା'କେ ଚିହ୍ନବି ମୁଇଁ ଆଉ କାହିଁ? ଲୋକ୍ ବାକ୍ ମାଏଟ୍ ମା'କେ ଚିହ୍ନବି ମୁଇଁ ଆଉ କାହିଁ? 29 ସାଲୁ ବିଦେଶେ ରଖଲ ଆନି, 29 ସାଲୁ ବିଦେଶେ ରଖଲ ଆନି। ବଡ଼୍ ହେଉଛେଁ ମୁଇଁ ଖାଇକରି ବିଦେଶର୍ ପବନ୍ ପାନି, ଆର୍ ବଡ଼୍ ହେଉଛେଁ ମୁଇଁ ଖାଇ ବିଦେଶର୍ ପବନ୍ ପାନି। ତମେ ଅସାରି ରହଟା ସାଙ୍ଗେ, ତମେ ବଡ଼୍‌ଲ ଖେଲି ଅସାରି ରହଟା ସାଙ୍ଗେ। ଆଉ ମୋର୍ ବେଲକେ କିଛି ନାଇଁ, ଆର୍ ମୋର୍ ବେଲକେ କିଛି ନାଇଁ। ମୁଇଁ ଭି ତ ଆଏଁ ଭୁଲିଆ ଛୁଆ, ଆରେ ମୁଇଁ ଭି ତ ଆଏଁ ଭୁଲିଆ ଛୁଆ, ମଙ୍ଗା ମୋର୍ ମା। ଆର୍ ମୁଇଁ ଭି ତ ଆଏଁ ଭୁଲିଆ ଛୁଆ, ମଙ୍ଗା ମୋର୍ ମା। ଭିନ୍ ଭିନ୍ ବାନ୍ଧ କଲାତି ଦେଶେ ବିଦେଶେ କର୍ମି ମୋର୍ ନାଁ। ଆର୍ ଭିନ୍ ଭିନ୍ ବାନ୍ଧ କଲାତି ଦେଶେ ବିଦେଶେ କର୍ମି ମୋର୍ ନାଁ। ଭୁଲିଆ ରକତ୍ ଦେହେଁ ବହୁଛେ, ଆରେ ଭୁଲିଆ ରକତ୍ ଦେହେଁ ବହୁଛେ। ନୂଆଖାଇ ଭାଇ ଜୁତିଆ ମନେ ପଡୁଛେ, ନୂଆଖାଇ ଭାଇ ଜୁତିଆ ମନେ ପଡୁଛେ। ଡାକ୍ତର ହଏଁ କି ଇଞ୍ଜିନିୟର ହଏଁ, ଡାକ୍ତର ହଏଁ କି ଇଞ୍ଜିନିୟର ହଏଁ, ଆଏଁ ମୁଇଁ ଭି ତ ଭୁଲିଆ ଛୁଆ, ଆରେ ଆଏଁ ମୁଇଁ ଭି ତ ଭୁଲିଆ ଛୁଆ। ମୁଇଁ ଯାହେଁ ରହେଲେ ଭି ସମଲେଇ ମୋର୍ ମା, ଆର୍ ସମଲେଇ ମୋର୍ ମା। ଯେତେ ବିପଦ୍ ଆଏଲେ ଭି ମୋର୍ ମା ହେସି ମତେ ସାହା, ଆର୍ ମୋର୍ ମା ହେସି ମତେ ସାହା। କଟକିଏ ଯେବେ କହେସନ୍ କଣ କିସ କିଆଁ ମିଆଁ, ଆରେ କଟକିଏ ଯେବେ କହେସନ୍ କଣ କିସ କିଆଁ ମିଆଁ, ଠାନି ମାରିକରି ମୁଇଁ ହେଲେ କହେସି ସମଲେଇ ମୋର୍ ମା, ଆର୍ ସମଲେଇ ମୋର୍ ମା। ପିନ୍ଧୁଛ ଯେନ୍ ତୁମେ ସମ୍ବଲପୁରୀ ଶାଢ଼ୀ, ପିନ୍ଧୁଛନ୍ ଯେନ୍ ତୁମେ ସମ୍ବଲପୁରୀ ଶାଢ଼ୀ, ସେଟା ତ ଆମର୍ ଛାନିନୁ ଯାଇଛେ ଉଡ଼ି। ଆର୍ ପିନ୍ଧୁଛ ଯେ ତୁମେ ସମ୍ବଲପୁରୀ ଶାଢ଼ୀ, ସେଟା ତ ଆମର୍ ଛାନିନୁ ଧନ୍ୟବାଦ ମ୍ୟାଡ଼ାମ, ମ୍ୟାଡ଼ାମ, ଧନ୍ୟବାଦ, ଧନ୍ୟବାଦ। ଆମର ନୂତନ ସଭାପତି ସମ୍ମାନ। ସମସ୍ତେ କରତାଳି ଦିଅନ୍ତୁ ଆଜ୍ଞା। ମୋର୍ କବିତା ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ ଏନ୍ତା ନୂଆ ନୂଆ ଜିନିଷ୍ ଦେଖୁଥିବେ, ଫଙ୍କସନ୍ ଦେଖୁଥିବେ, ଆଉ ଇଟା ହଉଛେ ମୋର୍ ଦାଦାର୍ ପୁଅ, ସେ ଶ୍ୟାମ କୁମାର, ତାହାକେ ଇ ସମ୍ମାନ ଦେଇଛନ୍, ଇଟା ଦେଇଛନ୍ ତାହାକେ, ସମ୍ମାନ ପତ୍ରଟେ ଦେଇଛନ୍। ଦେଖୁନ୍, ଇଟା ଆମେ ଆସିକରି ଘରେ ଫଟୋ ଉଠାଲୁ।